ଦେଖ ଆଜ୍ଞା ମାନେ, ଇଟା ମୁଇଁ ସବୁ ଲେମ୍ବୁ ଗଛ୍ ମାନେ ଜଗେଇଛେଁ, ଇଟା ସବୁ ମୋର୍ ବଗିଚା ଅଛେ। ଆରୁ ମୁଗ୍ନା ଗଛ୍ ମାନେ ଇଟା ସବୁ ଅଛେ। ଧୁକା ପବନ କଲା ଆରୁ ମୋର୍ ଯେତେ ମୁଇଁ ସବୁ ବାଡ଼ା ଦେଇଥିଲି, ସବୁ ମୋର୍ଟା ଢୁଲି ଗଲା। ଆରୁ ଇଟା ସଜଉଛେଁ ମୁଇଁ ସବୁ ଗଛ୍କେ ହଲ୍ ନି ଖାଇତ୍ ବୋଲିକରି। ଆରୁ ଇଟା ହେଲା ଲେମ୍ବୁ ଗଛ୍, ଦେଖି ପାରୁଥିବେ, ଲେମ୍ବୁ ଫଲିଛେ। ଆର୍ ଇ ବାଟେ ଜାମ୍ ଗଛ୍ ଅଛେ। ଇଟା ମୁଇଁ ସବୁ ପବନ ଟିକେ ବେଶୀ ହେଲା ଯେ ଇଟା ମୁଇଁ ସବୁ ସଜଉଛେଁ ଇଟା। ଆର୍ ଇଟା ହେଲା ଜାମ୍ ଗଛ୍। ଇ ଗଛର୍ ଜାମ୍ ବହୁତ ମିଠା ଲାଗ୍ସି। ଯେ ଥରେ ଖାଏବା ସେ କେବେ ବି ଭୁଲି ନି ପାରେ। ଦୁଇ ଥର ଖାଏବାକେ ସେ ମନ୍ କର୍ ଲାଗ୍ବା ତାକେ। ଇଟା ମୁଇଁ ଇଟା ସବୁ ଖୁଟାକେ ଇଟା ଟିକେ ଟିକେ ସୁଲକଉଛେଁ, ଟେଡ଼ା ଟେଡ଼ା ହେଇଛେ ଯେ। ଆର୍ ଇଟା ଦେଖ, ପୂଜା କରସନ୍ ଯେନ୍ କି ଶ୍ରାବଣ ମାସେ ଅରଖ ଫୁଲ୍ ଦରକାର୍ କରସି, ସେଥିର୍ ଲାଗି ମୁଇଁ ଇଟା ଅରଖ ଗଛ୍ ଗୁଟେ ଲଗେଇ ଦେଇଛେଁ ଦେଖ। ଆରୁ ଇଟା ଆର୍ ସବକନୁ ବଢ଼ିଆ ଗଛ୍, ଯେନ୍ କି ଟିକେ ଦାଇଲ୍ ହେଇଥିଲେ ପର୍ଜନା ଦେସନ୍ ଇଟା ତେଲେ ପକେଇ କରି, ଇଟାକେ କହେସନ୍ ଆମର୍ ଓଡ଼ିଆନେ ମିସିଙ୍ଗା ଗଛ୍। ଇଟା ଦେଖ, ସବୁ ମୋର୍ ହଲ୍ ମାନେ ସବୁ ଭାଙ୍ଗି ଭୁଙ୍ଗା ଦେଇଛନ୍ ଧୁକା ପବନ କରବା ଯୋଗୁ। ସବୁକେ ମୁଇଁ ରସି ରୁସା ବାନ୍ଧି କରି ଟିକେ ସଜଉଛେଁ। ଆରୁ ଇଟା ସବୁ ମୋର୍ ଇଟା ମୁଗ୍ନା ଗଛ୍ ମାନେ ଇଟା ସବୁ ମୁଇଁ ଜଗେଇ କରି ରଖିଛେଁ ଇଟା। ଇଟା ମୁଇଁ ଲେମ୍ବୁ ଗଛ୍ ଗୁଟେ ହେଲାନେ 2 ବର୍ଷ ଖଣ୍ଡେ, ଆରୁ ଲେମ୍ବୁ ବହୁତ ଆଇସି। ଇଟା ଦେଖି ପାରୁଥିବେ ମୋର୍ ଲେମ୍ବୁ, ଇଟା 12 ମାସ ଲେମ୍ବୁ ଆଇସି ଇଟା, ଆରୁ ବହୁତ ତାର୍ ନେ ରସ୍ ବି ବେଶୀ ହେସି। ଆରୁ ଆମର୍ ଦେଶୀ ଲେମ୍ବୁ ଇଟା ଏବେ ଜଗେଇଛେଁ ଇଟା, ହେଲେ ଖରା ମାସେ ଟିକେ ଜଗାଲି ଯେ ପୁରା ପତରଟା ପୁଡ଼ି ଯାଇଛେ, ତାକେ ପାଣି ଦେଇକରି ମୁଇଁ ଜଗଉଛେଁ ତାକେ, ବହୁତ ପୁରା ଛୁଆ ଯତ୍ନାଲା ଭଲେ ତାକେ ଯତ୍ନଉଛେଁ ମୁଇଁ। ଆରୁ ଇଟା ଗୋଟେ ବି ଦେଖ, ଆମର୍ ଛୋଟିଆ ଲେମ୍ବୁ ଗଛ୍, ଇଟା ବି ମୁଇଁ ଏବେ ତାକେ ଜଗେଇଛେଁ। ଦେଖୁନ୍ ଆଜ୍ଞା, ଆପଣଙ୍କୁ ମୁଇଁ ଯେନ୍ଟା ପହଲା ଦେଖେଇଥିଲି, ସେଟା ହେଲା ଆମର୍ ଦେଶୀ ଜାମ୍। ଆର୍ ଇଟା ମୁଇଁ ଏବେ ଗୁଟେ ଆଜ୍ଞା କହିଲେ କିନି ଯେ ଇଟା ହାଇବ୍ରିଡ୍ ଜାମ୍ ଗଛ୍ ବୋଲିକରି, ତ ତାକେ ଏବେ ମୁଇଁ ଇଟା ଜଗେଇଛେଁ, ଆର୍ ଫଲ୍ ନାଇଁ ହେବାର୍ ତାର୍। ଆରୁ ଇଟା ଧୁକା ପବନ ଟିକେ କଲା, ସବୁ ଆଡ଼େ ମୁଇଁ କଟା ଟିକେ ଦେଇଥିଲି, ବୁରୋ କଟା ଯେ ଟିକେ ଟିକେ ସୁଲକଉଛେଁ ସବୁ। ଆରୁ ଇଟା ଆଉ ଗୁଟେ ହାଇବ୍ରିଡ୍ ଜାମ୍ ଗଛ୍ ଲଗେଇଛେଁ ଇଟା ମୁଇଁ, ସେନୁ ଇଟା ବଡ଼୍ ହେଇଗଲାନେ। ଦେଖୁନ୍, ଇଟା ଧୁକା ପବନ କଲାକେ ମୋର୍ ସେ ବୁରୋ କଟାକେ ସବୁ ବାହାରକେ ଫିକି ଦେଇଥିଲା, ଯେଟା ମୁଇଁ ସବୁ ଖାଲ୍ ଗାତ୍ ଖୋଲି କରି ସବୁ ମୁଇଁ ସୁଲକଉଛେଁ ସବୁକେ ସୁନ୍ଦର ଭାବେ, ଯେନ୍ କି ସେ ଜାମ୍ ଗଛ୍କେ ହଲ୍ ନି ଖାଇ କି ଛେଲ୍ ନି ଖାଇ ବୋଲିକରି ମୁଇଁ ଶାବଲ୍ ଧରିକରି ବଢ଼ିଆ ସୁନ୍ଦର ଭାବେ ସଜଉଛେଁ। ଆରୁ ଇଟା ହେଲା ମୋର୍ ବଗିଚାର ପଡ଼ିଆ ଇଟା ସବୁ। ଇଟା ଦେଖି ପାରୁଥିବେ, ମୁଗ୍ନା ଗଛ୍, ଜାମ୍ ଗଛ୍ ଅଛେ। ଆରୁ ଇଟା ଗୋଟେ ବି ମୁଇଁ ଆମ୍ ଗଛ୍, ଇଟା ଗୋଟେ ହାଇବ୍ରିଡ୍ ଆମ୍ ଗଛ୍ ଜଗେଇଛେଁ, ଗୋଟେ ବି ନାଇଁନ ମୋର୍ ବଗିଚାନେ ଆମ୍ ଗଛ୍ ଯେ। ଇଟା ବି ଧୁକା ପବନ ଟିକେ କଲାକେ ତାକେ ଟିକେ ବି ଟେଡ଼ା କରିଦେଇଛେ ଯେ ପୁରା ଶାବଲ୍ ଧରି ଟିକେ ମୁଇଁ ତାକେ ମଜବୁତ୍ ନେ ବାଡ଼ିକେ। ମାନେ ଇ ଗଛ୍ ମା ତ ଦିଶୁଛେ କେଡ଼େକ୍, ଆରୁ ଇ ବର୍ଷ ଇ ଗଛେ ଜାମ୍ ଆସିଥିଲା ଯେ ଛେଲି ଦୁଇ ପଟ୍ ଭିତରକେ ପଶିକରି ଖାଇଦେଲେ ଇ ଜାମ୍। ତ ବହୁତ ଦୁଃଖ ଲାଗଲା ମତେ। ତାର୍ ପତର୍ ବି ଦେଖ, ଛେଲି ଖାଇ ଦେଇଛେ।